ସମସ୍ତ ଚାଷୀ ଭାଇ ଭଉଣୀକେ ଜୁହାର। ଦର୍ଶକ ବନ୍ଧୁ, ମୁଇଁ ଆଜି ଆପଣମାନଙ୍କର ଲାଗି ଯେନ୍ଟା କି ଦୁଇଟା ଧାନର ଆମେ କମ୍ପିଟିସନ୍ ଦେଖମା ଯେ କେନ୍ ଧାନ ବେଶୀ ସବୁଠାରୁ ଅଧିକ ଆୟ ହେଉଛେ, ସବୁଠାରୁ ଅଧିକ ଅମଳ ହେଉଛେ, ଓ ସେ ଭଳିଆ ଭେରାଇଟି ଆପଣମାନଙ୍କର ଲାଗି ଯେନ୍ଟା କି ଦୁଇଟା ଭେରାଇଟି ଯେନ୍ଟା କି ଆନିକରି ଆଇଛେ। ଇ ଭିତରେ ଯଦି କଥା ହେବା ଦର୍ଶକ ବନ୍ଧୁ, ଇ ବର୍ଷ ଯେନ୍ଟା କି ଆପଣମାନେ ଜାଣିଛନ୍ ଯେ 50 ଦିନିଆ ବର୍ଷା ଯେନ୍ଟା କି ରହିଛେ, ବୋଲେ କମ୍ ବର୍ଷା ଯେନ୍ଟା କି ହେବାକେ ରହିଛେ। ସେ ଭିତରେ ଯଦି ଦର୍ଶକ ବନ୍ଧୁ କଥା ହେବା ବୋଲେ ଆମେ ମାର୍କେଟରେ ବା ଆମର ଯେନ୍ଟା କି ଚାଷୀମାନଙ୍କର ମତାମତ ହିସାବେ ଯଦି କଥା ହେବା ଦର୍ଶକ ବନ୍ଧୁ, ସବୁଠାରୁ ଲୋକ୍ ଚାଷୀ ପସନ୍ଦ କରୁଛନ୍ ଯେ ଇଟା ଆମର ପାନ୍ ସିଡ୍ସର ଯମୁନା ବା ପାନ୍ 804 ଓ ଅଧେ ଲୋକ୍, ଅଧେ ଚାଷୀମାନେ ଯେନ୍ଟା କି ପସନ୍ଦ କରୁଛନ୍ ଯେନ୍ଟା କି ନୁଜିବୁଡୁ ସିଡ୍ସର ଯେନ୍ଟା କି NP 7075। ଇ ଦୁଇଟା ଭେରାଇଟିକେ ଯେନ୍ଟା କି ବହୁତ ଚାଷୀମାନେ ପସନ୍ଦ କରୁଛନ୍ ଓ ବହୁତ ଚାଷୀମାନେ ବି ପୁରା ମାର୍କେଟରେ ଯେନ୍ଟା କି ଦମଦାର ନେ ଉଠିକରି ରହୁଛେ। ସେଥିର୍ଲାଗି ଦର୍ଶକ ବନ୍ଧୁ, ଆମେ ଦୁଇଟା ଭେରାଇଟି ଭିତରେ କଥା ହେମା ଓ ସେ ଭିତରେ ଯମୁନା ଓ ନିଜୁଗୁଡ଼ି ସିଡ୍ସର ଯେନ୍ଟା କି 7075, ଦୁଇଟା ଭେରାଇଟି ଭିତରୁ କେନ୍ଟା ଅଧିକ ଆୟ ହଉଛେ ଓ ସବୁଠାରୁ କେନ୍ ଧାନକେ ବେଶୀ ଲୋକ୍ ପସନ୍ଦ କରୁଛନ୍ ଓ ଓଜନ ଭିତରେ ଯଦି କଥା ହେମା ଦର୍ଶକ, ଓଜନ ଭିତରେ କେନ୍ ଧାନ ଯେନ୍ଟା କି ବେଶୀ ଓଜନ ବି ଆସୁଛେ ଓ ସେ ଭିତରେ ମାର୍କେଟରେ ଯଦି ଆମେ କଥା ହେମା, ମାର୍କେଟରେ କେନ୍ ଧାନ ବେଶୀ ପସନ୍ଦ କରୁଛନ୍ ଓ ରୋଗ ଫୋଗ କେନ୍ ଧାନର କେତେ ରହିଛେ ଓ ଆୟ କେନ୍ ହିସାବେ ଯେନ୍ଟା କି ହଉଛେ, ଇ ଦୁଇଟା ଭେରାଇଟି ବିଷୟରେ ଆଜ୍ ଦର୍ଶକ ବନ୍ଧୁ ଇ ଭିଡ଼ିଓ ମାଧ୍ୟମରେ କଥା ହେମା। ଦର୍ଶକ ବନ୍ଧୁ ଦେଖୁନ୍, ଆମେ ଯଦି ପହେଲା କଥା ହେମା ପାନ୍ ସିଡ୍ସ, ପାନ୍ ସିଡ୍ସ ଯଦି ଆମେ କଥା ହେମା ବୋଲେ ଦର୍ଶକ ବନ୍ଧୁ, ଯେନ୍ଟା କି ପାନ୍ କମ୍ପାନୀର ଯେନ୍ଟା କି ପାନ୍ 804 ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ଇ ଧାନଟା ଯେନ୍ଟା କି ଖାଲ ଜମି ବା ବାହାର ଜମି, ଯେନ୍ ଜାଗାରେ ଅଧିକ ପାନି ରହୁଥିବା, ସେ ଜାଗାରେ ଯେନ୍ଟା କି ଦର୍ଶକ ବନ୍ଧୁ ଇ ଧାନଟା ଯେନ୍ଟା କି ହେସି। ଧାନ ତାର ସମିଆ ହଉଛେ ଗୁଟେ ସମିଆ, ଯେନ୍ଟା କି 140ରୁ 145 ଦିନ, ଆଉ ନୁଜିବୁଡୁ ସିଡ୍ସ ବି ଯେନ୍ଟା କି 140ରୁ 145 ଦିନ। ଦୁଇଟା ଧାନ ଆଖା ସେମ୍ ଧାନ ଓ ସେମ୍ ଧାନକେ ଆପଣମାନଙ୍କର ଲାଗି ଯେନ୍ଟା କି ଆନିକରି ଆଇଛେ। ଇ ଧାନଟା ଯଦି କଥା ହେମା ଦର୍ଶକ ବନ୍ଧୁ, ଯେନ୍ଟା କି ଆମର ଲାଲିଆ ରଙ୍ଗ ଭଳିଆ ଯେନ୍ଟା କି କଲର ଟାଇପ୍ ରହୁଛେ ଓ ଇଟା ଯେନ୍ଟା କି ଆମର ଇଟା 7075, ନୁଜିବୁଡି ସିଡ୍ସର ଯଦି 7075 ଯଦି କଥା ହେମା ବୋଲେ ଯେନ୍ଟା କି ହ୍ୱାଇଟ୍ ରଙ୍ଗର ଯେନ୍ଟା କି ରହୁଛେ। ଇ ଭିତରେ ଯଦି କଥା ହେମା ଦର୍ଶକ ବନ୍ଧୁ, ଯଦି ଆମର ପାନ୍ ଯମୁନା ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ସବୁଠାରୁ ଦମଦାର ଓଜନ ବି ରହୁଛେ ଓ ଆପଣମାନେ ଖାଇ ବି ପାରବେ। ଓ ଯେନ୍ଟା କି ଆମର ନୁଜିବୁଡି ସିଡ୍ସର ଯେନ୍ତି NP 7075 ବି ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ଇ ଧାନଟା ବି ଯେନ୍ଟା କି ଆପଣଙ୍କର ଧାନ ଖାଇ ବି ପାରବେ, ଯେନ୍ଟା କି ସରୁ ବି ରହୁଛେ ଓ ଆପଣମାନେ ମଣ୍ଡିରେ ବି ଭଲସେ ବିକ୍ରି କରିପାରବେ। ମେନ୍ ହଉଛେ ଦର୍ଶକ ବନ୍ଧୁ ଆୟ ହେବେ, ଆୟ ହିସାବେ ଦେଖବାରଟା, ଯେନ୍ଟା କି ବେଶୀ କରି ଆମର କେନ୍ କମ୍ପାନୀର ଧାନ ଯେନ୍ଟା କି ବେଶୀ କରି ଆୟ ହଉଛେ ଓ ସବୁଠାରୁ ଦମଦାର ଓଜନ ବି ଯେନ୍ଟା କି ରହୁଛେ। ଯେନ୍ଟା କି ଆମେ ଯେନ୍ତି ଚାଷ କର୍ମା ବୋଲେ ଏତେ ଖର୍ଚ୍ଚା କରବେ ଯଦି ଆପଣମାନେ, ଯଦି ସବୁଠାରୁ ତ ଆମକେ ଓଜନ ବି ଦରକାର ଓ ଆମେ ଆରୁ ଅଧିକ ଆୟ ହେଉଥିବାର ବି ଦରକାର। ଓ ସେ ଭିତରେ ଯଦି କଥା ଆମର ଦର୍ଶକ ବନ୍ଧୁ, ରୋଗ ଫୋଗ ନାଇଁ ଲାଗୁଥିବାର ଅଛେ ଓ ଧାନ ବନ୍ୟା ବାତ୍ୟାରେ ଯେନ୍ଟା କି ଆମର ଧାନ ବି ଯେନ୍ଟା କି ନାଇଁ ପଡୁଥିବା ଓ ନାଇଁ ଝୁରୁଥିବା, ସେ ଭଳିଆ ଧାନ ଯେନ୍ଟା କି ଆମକେ ଚାଷ କରବାର ଅଛେ। ସେଥିର୍ଲାଗି ଦର୍ଶକ ବନ୍ଧୁ, ଆମେ ଯଦି କଥା ହେମା ସବୁଠାରୁ ତ ଆମେ ପାନ୍ ଯମୁନାର କଥା ଏବେ କଥା ହେମା। ଇଟା ଯେନ୍ଟା କି ଦର୍ଶକ ବନ୍ଧୁ, ମିନିମମ୍ ଗୁଟେ ଗଛ ପ୍ରତି ମିନିମମ୍ 20ରୁ 25ଟା ଲେଖା ଯେନ୍ଟା କି ପିଲ୍ ଆଏସି ପାନ୍ 804 ବା ପାନ୍ ଯମୁନା ଧାନ। ଓ ଆମେ ତାର କେଣ୍ଡା ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ମିନିମମ୍ 24ରୁ 25 cm ବା 26 cm ପର୍ଯ୍ୟନ୍ତ ତାର କେଣ୍ଡାର ଲମ୍ବା ବି ରହିସି। ବହୁତ ବଢ଼ିଆ ଧାନ ଯେନ୍ଟା କି ପାନ୍ ଯମୁନା। ଆର୍ ଆମେ ତାର କେଣ୍ଡାର ଯଦି ମଞ୍ଜି ହିସାବେ ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ମିନିମମ୍ ଗୁଟେ କେଣ୍ଡା ପ୍ରତି ମିନିମମ୍ 300ରୁ 350ଟା ପର୍ଯ୍ୟନ୍ତ ମଞ୍ଜି ବି ରହିସି। ଓ ଇ ଧାନଟା ଯେନ୍ଟା କି ବହୁତ ଦମଦାର ଓଜନ, ଆପଣମାନେ ଇ ଯମୁନା ଧାନକେ ଆପଣମାନେ ଖାଇ ବି ପାରବେ, ଯେନ୍ଟା କି ଚାଷୀମାନେ ଖାଇବାର୍ ଲାଗି ବହୁତ ପସନ୍ଦ କରସନ୍ ଓ ମଣ୍ଡିରେ ବିକବାର୍ ଲାଗି ବି ଯେନ୍ଟା କି ବହୁତ ପସନ୍ଦ କରସନ୍। ଗୁଟେ କଥା ଖାଲି ଦର୍ଶକ ବନ୍ଧୁ, ଯଦି ଆପଣମାନେ ଯମୁନା ଧାନ ଚାଷ କରବାକେ ଚାହୁଁଛନ୍ ବୋଲେ ଯେନ୍ଟା କି ଛାଲି ଟିକେ ମୋଟା ରହିସି, ଆପଣମାନେ ଅଧିକ ଦିନ ପର୍ଯ୍ୟନ୍ତ ଯେନ୍ଟା କି ଖରାରେ ପକେଇ ଦେଇ ପାରବେ ଆର୍ ଶୁଖେଇ ଦେଇ ପାରବେ ଓ ମଣ୍ଡିକେ ନେଇ ପାରବେ। ନାଇଁ ବହୁତ ଅଧିକ ଆୟ ହେଉଥିବାର ଧାନ ଭିତରେ ଦେଖମା ବୋଲେ ଆମେ ଦର୍ଶକ ବନ୍ଧୁ ପାନ୍ ସିଡ୍ସର ଯେନ୍ଟା କି ଯମୁନା ବା ପାନ୍ 804। ଏବେ କଥା ହେମା ଦର୍ଶକ ବନ୍ଧୁ ନିଜିବୁଡୁ ସିଡ୍ସର ଯେନ୍ଟା କି NP 7075। ଇ ଧାନଟା ଯେନ୍ଟା କି ଦର୍ଶକ ବନ୍ଧୁ ଆମେ କଥା ହେମା ବୋଲେ ବି ଇଟା ବି ମିନିମମ୍ ସେ ଭଳିଆ ଟାଇପ୍ ଅଛେ। ମିନିମମ୍ ଗୁଟେ ଗଛ ପ୍ରତି 18ରୁ 20ଟା ପର୍ଯ୍ୟନ୍ତ ଯେନ୍ଟା କି ପିଲ୍ ଆସୁଛେ। ଓ ଆମେ ଆୟ ହିସାବେ ଯଦି କଥା ହେମା ବୋଲେ ବି ସେମ୍ ଏଖା ଆୟ ଅଛେ, ହେନେ କିଛି ଅଧିକ ନାଇଁ ନା। ବାକି ଗୁଟେ କଥା ଦର୍ଶକ ବନ୍ଧୁ, ଯଦି ଆପଣମାନେ ନିଜିବୁଡୁ ସିଡ୍ସର ଯେନ୍ଟା କି 7075 କରବେ ବୋଲେ ତାର ଓଜନ ଟିକେ କମ୍ ରହିସି। ଓଜନ ହିସାବେ ଯଦି କଥା ହେମା ବୋଲେ ଓଜନ ଖାଲି ଟିକେ କମ୍ ରହିସି। ଆର୍ ରୋଗ ପୋକ ହିସାବେ ଯଦି ଦେଖମା ବୋଲେ ବି ସେମ୍ ଅଛେ। ଯଦି ଆମେ ପାନ୍ ସିଡ୍ସ ଆର୍ ଯଦି ଆମେ ନୁଜିବୁଡି ସିଡ୍ସର ଯଦି କଥା ହେମା ଦୁଇଟା ଭେରାଇଟି ଭିତରେ ବୋଲେ ଆପଣଙ୍କର ଲାଗି BLB ବା ବ୍ଲାଷ୍ଟ ରୋଗ ଯେନ୍ଟା କି ସହନ ଶକ୍ତି ରହିଛେ। ଦୁଇଟା ଭେରାଇଟି ପୁରାପୁରି ବହୁତ ବଢ଼ିଆ। ଦୁଇଟା ଭେରାଇଟି ଭିତରେ ସବୁଠାରୁ ଅଧିକ ଆୟ ହେଉଥିବା ଧାନ ହଉଛେ ପାନ୍ ସିଡ୍ସ, ଯେନ୍ଟା କି ପାନ୍ କମ୍ପାନୀର ପାନ୍ 804 ଓ ଆମର ଆଉ ନୁଜିବୁଡୁ ସିଡ୍ସର ଯଦି NP 7075 ଯଦି କଥା ହେମା ବୋଲେ ବି ଟିକେ ତାର ଆୟ ଯେନ୍ଟା କି କମ୍ ରହୁଛେ ଓ ଓଜନ ଭିତରେ ବି ଯଦି ଆପଣମାନେ ଚେକ୍ କରବେ ଯେନ୍ଟା କି ବୋଲେ ବି ଆପଣଙ୍କର ଓଜନ ବି ଟିକେ କମ୍ ରହେବା। ବାକି ଖାଇବାର ଭିତରେ ଯେନ୍ଟା କି ନୁଜିବୁଡୁ ସିଡ୍ସର ଆମେ NP 7075 ବୋଲେ ବି ଆପଣମାନେ ଖାଇ ପାରବେ ଓ ପାନ୍ ସିଡ୍ସର ଯଦି ପାନ୍ 804 ଯଦି କଥା ହେମା ବୋଲେ ବି ଆପଣମାନେ ଖାଇ ପାରବେ। ଆୟ ହିସାବେ ଯଦି ଦେଖମା ବୋଲେ ଦର୍ଶକ ବନ୍ଧୁ ବା ଓଜନ ଦମଦାର ହିସାବେ ଯଦି କଥା ହେମା ବୋଲେ ମିନିମମ୍ ଆପଣମାନେ ଯଦି ଭଲସେ ଚାଷ କରବେ ବା ଭଲସେ ଆପଣମାନେ ସାର ଖତ ପକାବେ ବୋଲେ ଦେଖୁନ୍, ଏବେ ଯେନ୍ଟା କି ଜୁନ୍ରୁ ଜୁଲାଇ ଭିତରେ ଯଦି ଆପଣମାନେ ଧାନକେ ପଲ୍ହା ପକେଇ ପାରବେ ଓ ଧାନକେ ଯଦି ରୁଇ ପାରବେ ବୋଲେ ସବୁଠାରୁ ଯେନ୍ଟା କି ମିନିମମ୍ 20ରୁ 21 ଦିନ ବା 25 ଦିନ ଭିତରେ ଯଦି ଆପଣମାନେ ଧାନକେ ପଲ୍ହା ପକେଇ ଯଦି ରୁଇ ପାରୁଛନ୍, ତ ସବୁଠାରୁ ତ ମୁଇଁ ଯମୁନା ଧାନକେ ଦେଖମି ଯେ ସବୁଠାରୁ ଅଧିକ ଏଖା ପିଲ୍ ଏଖା ଆସବା, ତ ସବୁଠାରୁ ଅଧିକ ଏଖା ଯେନ୍ଟା କି ଆୟ ହେବା। ମିନିମମ୍ ଯଦି ଭଲସେ ଚାଷ କଲେ ଯମୁନା ଧାନ ଏକର ପ୍ରତି 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଆୟ କରିପାରବେ। ଯଦି 2026 ଖରିଫ ଋତୁର ପାଇଁ ଆପଣମାନଙ୍କର ଲାଗି ଇ ଦୁଇଟା ଭେରାଇଟି ଭିତରୁ ଯେନ୍ଟା କି ଆପଣମାନକେ ମୁଇଁ ଆନିକରି ଆଇଛେଁ ଯେ ଇ ଦୁଇଟା ଭେରାଇଟି ଭିତରୁ ଆପଣମାନେ କେନ୍ ଧାନକେ ଚଏସ୍ କରିକି ଚାଷ କରୁଛନ୍ ଇ ବର୍ଷ, ଜରୁର ଆମକେ କମେଣ୍ଟ ମାଧ୍ୟମରେ ଜଣାବେ। ଓ ଯଦି ଆମେ ଦେଖମା ବୋଲେ ଇ ବର୍ଷ ଆପଣମାନେ ଆର୍ କେନ୍ ଭେରାଇଟି ଧାନ ଚାଷ କରବାକେ ଚାହୁଁଛନ୍, ସେଥିର୍ ଲାଗି ବି ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଆପଣମାନକେ ନୁଜିବିଡୁ ସିଡ୍ସର ଯେନ୍ଟାକି NP 7075 ଆପଣମାନକେ ଦରକାର ବା ପାନ୍ ସିଡ୍ସର ଯଦି ପାନ୍ 804 ବା ଯମୁନା ଧାନ ଆପଣମାନକେ ଦରକାର ବୋଲେ ଆମେ କଣ୍ଟାକ୍ଟ ନମ୍ବର ଦେଇ ଦେଇଥିମୁ, କଣ୍ଟାକ୍ଟ ନମ୍ବରରେ ଆପଣମାନେ କମେଣ୍ଟ କରିପାରବେ ବା ଆପଣମାନେ ଅର୍ଡ଼ର କରିପାରବେ ଅନଲାଇନ୍ ମାଧ୍ୟମରେ। ନିହାତି ଆମକେ ଯୋଗାଯୋଗ କରିକି ଆପଣମାନେ ବିହନ ଧାନଟା ଯେନ୍ଟାକି ପାଇପାରବେ।